ଘର୍ ପୁରା ଖାଲି କରିକି ଏତ୍କିଟି ସାମାନ ବୁହି ବୁହାକି କେନ୍ ଜାଗାକେ ଯାଉଛେଁ ମୁଇଁ? ଗୁଟେ ନୂଆ ବୋହୂ ଆସନ୍ ଯେତ୍କି ସାମାନ ଯୌତୁକ ନାଇଁ ଆନେ, ହେତ୍କି ସାମାନ ଯଦି ମୋର୍ ଏକଲାର୍ ହେବା, ଟ୍ରାକ୍ଟର କାଣା ଭାଇ, ଡାଇରେକ୍ଟ ଟ୍ରକ୍ ଲାଗ୍ବା। ମୁଇଁ ବି ମୋର୍ ଶାଗୁଆ ଟ୍ରକ୍ ଲଗାଲି, ତାରପରେ ବାହାରି ପଡଲି ମୁଇଁ ମୋର୍ ନୂଆ ରୁମ୍କେ। ଟେମ୍ପୋରୁ ତ ସବୁ ସାମାନ କଷ୍ଟେ ମଷ୍ଟେ କରି ବାହାର କରିକି ବାରଣ୍ଡାରେ ଥୁଇଦେଲୁ। ଇନୁ ଫେନ୍ କେନ୍ତିକି ସବୁ ସାମାନକେ ଥାର୍ଡ ଫୋର୍ଥ ବୁହିମି ଯେ ମୋର୍ ମୁଡ୍ ପାଗଲ ହେଲାନ। ଇଆଡେ ଦୀପକ ବାବୁ ଯେ କଲଜା ଖଣ୍ଡେ କାଟିକି ଧରେଇ ଦେଲେ ଆମର୍ ଡ୍ରାଇଭର ବାବୁକେ। ମୁଇଁ ଯେ ଇଆଡେ ଘୋର ଚିନ୍ତାରେ, କେନ୍ତା କି ନେମି ଏତ୍କି ସବୁ ସାମାନ। ଠିକ୍ ଏତ୍କି ବେଲକେ ଆମର୍ ଦୁଇଟା ସୈନ୍ୟ ସାମନ୍ତ ଆସଲେ ଆଉ ଆମର୍ ସାଙ୍ଗେ ମିଶିକି ଯୁଦ୍ଧ କରି ଚାଲଲେ ଥାର୍ଡ ଫ୍ଲୋରକେ। ତଲୁ ଉପରକେ ଚାର୍ ଥର ବୁହିଲିନ, ଫିର୍ ବି ସାମାନ ବଞ୍ଚିଛେ। ଇଟା ମୋର୍ ସାମାନ ଏ କି ନଈ ବାଲି ଏ, ଯେତେ ବୁହିଲେ ସରବା ନାଇଁ। କୁଲର ଗୁଟେ ବୁହିକି ତଲୁ ଉପରକେ 2 ଘଣ୍ଟା ହେଲା ଆସୁଛେ, ଆସି ପାରବାର ହିଁ ନାଇଁ। ଯିଏ କପା ବସ୍ତେ ନାଇଁ ଉଠେଇ ପାରେ, ତମେ ତାକେ କୁଲର ବୁହେଇ କରବ, ଯାହା ଉଠାବା ସେ। ଫିର୍ ବି ଝୁକେଗା ନାଇଁ ସାଲା କହେଲି, ଆର୍ ଯେନ୍ତି ସେନ୍ତି କି ଉଠେ ଉଠା କରି ମରି ଜିଇଁକି ଆନଲି। ଇତାକେ ଫେନ୍ ଇ ବାଲକୁନିର ଘର ଭିତରକେ ବୁହିମି। ଥାଉ, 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 ଆଜି ଇନ ସାର୍ ପେଟି ଦେମି। ଆର୍ ମୋର୍ ଦ୍ୱାରା ହୁଏ ନାଇଁ ରେ ଭାଇ, ବଇସିନ ଛନେ ପହେଲା। ସବୁ ଆନଲି, ଦେଖ ତ ଡଷ୍ଟବିନ୍ ଛାଡି ପଲେଇ ଆଇଲି।